ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ଦେଖୁନ୍। ଦେଖୁନ୍, ଇଟା ଗୁଟେ ପ୍ରକାର ଝୁନଗାଟେ। ଇ ତାର୍ ମଞ୍ଜିକେ ଡାଲି କରି ରାନ୍ଧସନ୍। ମୁଇଁ ସେଟାକେ ଆଜି ରଖିଛେଁ, ଏଟା ଯାହା ବାହାରିଥିଲା ବାହାର କରି ରଖିଛେଁ। ଦେଖୁନ୍, ଏଟା ଗୁଣ୍ଡ କରିଛେଁ। ଦେଖୁନ୍, ଏନ୍ତାଟା ବାହାରସି ଇଟା। ଏଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାର୍ ଚୁପାଟା ବେଶୀ ନାଇଁ ଯାଇ, ଖରାରେ ଶୁଖେଇଥିଲେ ଭଲକି ଯାଇଥିତା, ନାଇଁ ଯାଇ। ଆଉ ଏଟା ମୁଇଁ ବାହାର କରିଛେଁ ରାନ୍ଧବାର୍ ଲାଗି। ଦେଖୁନ୍, ଏଟା ଟିକେ ଟିକେ ଭାଜି ଦେମା, ଆଉ ତାପରେ ରାନ୍ଧମା। ଏଟା ଭାଜିକିରି ବି ଗୁଣ୍ଡ କରସନ୍, ହେଲେ ମୁଇଁ ଗୁଟାଟା ଭାଜଲେ ମୁଇଁ ଜାಣ್ମି ନାଇଁ ଜାಣ್ମି ବଏଲି, ଆଉ ଏଟାକେ ଫାଳ କରିଦେଇଛେଁ। ଆଉ ଭାଜି କରି ଯଦି ମୁଇଁ ଗୁଣ୍ଡ କରିଥିତି ହେଲେ କିନି ଚୁପା ସବୁ ପଳେଇଥିତା। ଏଟା ମୁଇଁ ଭାଜି ନାଇଁ ଜାଣେ, ଗୁଟାଟା ଭାଜି ଜାಣ್ମି ନାଇଁ ଜାଣି ବଏଲି, ହେଟା ଫାଳ ଗରମ କରିଦେଇଛେଁ ଖରାରେ, ଆଉ ଗ୍ରାଇଣ୍ଡିଙ୍ଗ କରିକି ଫାଳ କରିଛେ। ଦେଖୁନ୍, ଏଟା ଭାଜିଦେଲି ଟିକେ, ଆଉ ଧୁଇ ଧୁଆ କରି ପକେଇଦେଲି, ଆଉ ତାପରେ ଏଇଟା ଆଉ ଥରେ ସଫା ପାଣି ଦେଇକରି ଡାଲି ରାନ୍ଧମି ଏଇଟା। ଆପଣମାନେ ଏଇଟା କେବେ ରାନ୍ଧିଛନ୍ କି ନାଇଁ, କାଣା କରିଛନ୍ କହେବେ। ଏଇଟା ଲୁଣ ତ ନାଇଁ ଦିଏ, ହଲ୍ଦି ଦେଇଛି। ମୁଇଁ ରାନ୍ଧଲା ଫାଷ୍ଟରୁ ଲୁଣ ନାଇଁ ଦିଏ, ହଲ୍ଦି ଦେଇଦେଇଛି, ତେଜପତ୍ର ଦେଇଛି। ଏଇଟା ଅମୃତଭଣ୍ଡା ଟିକେ, ବାଇଗଣ, ପାତଲଘଣ୍ଟା ଦେଇଛି। ଅମୃତଭଣ୍ଡା ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା, ବାଇଗଣ ପାତଲଘଣ୍ଟା ଦେଇକି ରାନ୍ଧସନ୍ ଏଇଟା। ମୁଇଁ ଶିଖିଛି, ମୋର୍ ଆଈ ଶାଶୁ ମତେ ଏଇଟା ବତେଇଛନ୍, ଏନ୍ତା କି ରାନ୍ଧସନ୍ ବୋଲିକି ଯେ ଦଉଛେ। ଅମୃତଭଣ୍ଡା ଟିକେ ଦେଲେ ବି ଚଲବା, କିଛି କଥା ନାଇଁ। ଦେଖୁନ୍, ଏଟା ପୁରା ସିଝି ଗଲାନ। ଅମୃତଭଣ୍ଡା ସିଝିଲାନ କି ନାଇଁ ଦେଖୁଥିଲି, ପୁରା ସିଝି ଗଲାନ। ସବୁ ଦେଇକି ଢାପି ଦେଇଥିଲି, ଆଉ ତାର୍ ସିଝୁଥିଲା, ସିମ୍ କରିଦେଇଥିଲି ଯେ। ଦେଖୁନ୍, ତାପରେ ଏଇଟା ପରଝି ଦେମା ଡାଲିକେ, କିଛି ନାଇଁ, ଖାଲି ଲେସୁନ୍ ମିର୍ଚା ଟିକେ ପରଝି ଦିଆହେସି, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏଟା ସୁର୍ଷ ମିର୍ଚା ଟିକେ ଦେଇଦେମା, ସୁର୍ଷ ଟିକେ ବେଶୀ ଦେଲେ ଭଲ୍ ଲାଗ୍ସି। ଲେସୁନ୍ଟା ପୁରା ଭାଜି ହେଇଯିବାକେ କଞ୍ଚା ମିର୍ଚାଟେ ହେଟା ଦେଇଦଉଛେ କାଟିକିରି, ଭଲ୍ ଲାଗ୍ବା ବୋଲିକିରି। ଟିକେ ରାଗ୍ ରାଗ୍ ଲାଗଲେ ଭଲ୍ ଲାଗ୍ସି ଯେନ୍ଟା ହେଲେ ବି। ବେଶୀ ରାଗ ହେଲେ ତ ଆମର ଖାଇ ନାଇଁ ପାରୁ, ଟିକେ ଟିକେ ଗୁଟେ କଞ୍ଚା ମିର୍ଚା ହେଟା ଦେଇଛେ। ଆଉ ଏଇଟା ଶୁଖା ମିର୍ଚା ଆଉ ସୁର୍ଷ କରି, ସୁର୍ଷ ଦେଇଛେ, କେତେବେଳେ ନାଇଁ ଦେଖେଇ, ସୁର୍ଷ ବି ଦେଇଛେ। ଏଟା ପରଝି ଦେମା, ଆଉ କିଛି ନାଇଁ, ବହୁତ କିଛି କଷ୍ଟ ନାଇଁ, କିନ୍ତୁ ବହୁତ ଭଲ୍ ଲାଗ୍ସି, ଭଲ୍ ଟେଷ୍ଟ ଲାଗ୍ସି। ସବୁଦିନ ତ ଭଲ୍ ନାଇଁ ଲାଗେ, ଏନ୍ତା ବର୍ଷକ ଥରେ ଦୁଇଥର ଆମେ ଖାଏସୁଁ ଏ ଡାଇଲଟା। ଦେଖୁନ୍, ଏଟା ଆଜି ଆମର୍ ଖାଇବାର୍। ବନ୍ଧାକୋବି ତରକାରୀ ଆନିଥିଲି, ହେ ଡାଲି ରାନ୍ଧିଥିଲି, ବନ୍ଧାକୋବି ତରକାରୀ ଆଉ ଆମ୍ବିଲ୍ ଆନିଥିଲି। ହେରେ ଆମ୍ବିଲ୍ ଇଟା, ଇ ସବୁଟା ଆଜି ଆମର୍ ଖାଇବାର୍। କେନ୍ତା ଲାଗଲା କହେବେ, ଆଉ ମୋର୍ ଚ୍ୟାନେଲ୍କେ।